ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଜିକା ଆମର ନୂଆ ଭିଡିଓରେ ଆପଣମାନଙ୍କୁ ସ୍ୱାଗତ ହେ। ଆଜି ଆମେ ଆସିଛୁ ବଡଡଙ୍ଗର, ଦେଖିପାରୁଥିବେ। କାହିଁକି ବୋଇଲେ ଇନୁ ଥିଲା, ଏହା କାଟି କୁଟା କରି ସରିଗଲାନ। ଆମେ ବହୁତ ପୁରୁଣା ଜାଗାକେ ଯିମା। ଦେଖିପାରୁଥିବେ, ଉପରେ ବାଘ ରହୁଥିଲା, ଆଗରୁ ବାଘ ରହୁଥିଲା ଇନ, ବଡ ଜଙ୍ଗଲ ଥିଲା ଏଟା। ଇହା ବର୍ତ୍ତମାନ ସେ ଜାଗାରେ ଜଙ୍ଗଲ ନେନ। ଆମେ ଯିମା ବାଘ ଗୁମ୍ଫା, ବାଘ କେନ୍ତା ରହୁଥିଲା ଯେ ସେ ଜାଗାକେ ଯିମା। ଚାଲୁନ୍, ନି ହେଲେ ବିଲେ 100 ଫୁଟ ହେବା। ଚାଲୁନ୍ ଆଗକେ ଯିମା, ଇହା ଦେଖି ଯିମା। ଚାଲୁନ୍ ଆସୁନ୍। ଇହାଦେ ଆମେ ବାଘ ଗୁମ୍ଫା ଲାଗି ରେଡି ହେଇଛନ୍ ଆମର ଭାଇ ମାନେ। ଚାଲ, କେନ୍ତା ବାଘ ଗୁମ୍ଫା ଦେଖମା ତ? ଚାଲ, ଚାଲ, ଯିମା, ଚାଲ। ଇହାଦେ ବହୁତ ଖୁସି ଅଛନ୍। କାହିଁ ବୋଇଲେ ବହୁତ କଷ୍ଟେ ବିଲେ ଚଘବାର୍ କେ ପଡୁଛେ ବିଲେ, ଆର୍ ହେତ୍କି କଷ୍ଟେ ବିଲେ ଚଘୁଛନ୍ ଇହାଦେ। ଆମେ ଏଟା ଦେଖୁଛ, କେନ୍ତା ଅସୁବିଧାରେ ଚଘବାର୍ ପଡୁଛେ, ଦେଖବାର୍ ଜୋଶର ମାଡ଼େ ହୋସ୍ ବିଲେ ବୁଡେଇ ଦଉଛନ୍ ଇହାଦେ। ସଲି ପଡଲେ ବିଲେ ଇହାଦେ ଜୀବନ ପଲେଇ ଯିବା ନିକାଲ। ଏଇଟା ତ 30-40 ଫୁଟ ଚଘି ଆଇଲେନ ଉପରକେ। ଚାଲା, ଆମେ 50 ଫୁଟ ଉପରକେ ପଲେଇ ଆଇଲୁନ। କାହିଁକି ପୁରା ଦେଖିପାରୁଥିବେ, ଚପଲ ଚୁପଲା ସବେ ଧରି କରି ଏଇଟା ବର୍ତ୍ତମାନ ବିଲେ ଏଇଠି ଉଠା ପଡତେଲ ଉପରକେ ପଲେଇ ଆଇଛନ୍। ବାଘ ଦେଖବା ଲାଗି। କାଣା ଦେଖବା? ବାଘ ଗୁମ୍ଫା। ବାଘ ଗୁମ୍ଫା ଦେଖବା। କେତେ ଉପରକେ ଆଇଲାନ? 50 ଫୁଟ। ତ ଆର୍ କି ଚଘମା ଦେଲ ଉପରକେ? ଚାଲ ଚଘମା ଚାଲ। ଦେଖିପାରୁଥିବେ, ଇହା ଦେଖ, କେତେ କେତେ ଛୋଟ ଛୋଟ, ଟିକେ ଟିକେ ବଡ ବଡ ଦିଶୁଛେ ତାଲି। ଆର୍ ଉପରକେ ଯିମା, ଆର୍ ଛୁଆ ଛୁଆ ହେଇଯିବେ, ଏଟା ମାନେ ଦେଖୁଥିବ, ଦେଖିପାରବେ, ପୁରା ଛୋଟ ଛୋଟ ହେଇଯିବା। ଚାଲୁନ୍ ଯିମା ଇହାଦେ। ଇହାଦେ ଆମେ ଦେଖିପାରୁଥିବେ ଏଇଟା ବନା ମନ ହତା ହେଇକରି, କାହିଁକି ବୋଇଲେ ପୁରୁଣା ଜାଗା ଏ ବୋଇଲେ ସେଥିର ଲାଗି ଏଇଟା ବହୁତ ବନା ହେଇଯାଇଛେ। ସେଥିର ଲାଗି ବନାକେ ଅଲଗେ ଅଲଗେ କରି ସବୁ ଯଉଛୁଁ, ଦେଖିପାରୁଥିବେ। ଦେଖୁଛନ୍, ଡଙ୍ଗରେ ଜୁଏ ଲଗାଲେ କେନ୍ ପ୍ରକାର ପୁଡ଼ସି ଯେ, ଏଇ ପ୍ରକାର ପୁଡ଼ିକରି ଗଛ ଗୁଟା ଆମର ନଷ୍ଟ ହେଇଯାଏସି। ସେଥିର ଲାଗି ଜୁଏ ଡଙ୍ଗର ମାନକୁ, ଇଟା ମାନକୁ ନାଇଁ ଲଗାବେ। ଯେତେ ଦରକାର ହେ ଯେନ ସେତ୍କି ପୁଡ଼େଇକେ ଲିଭେଇ ଦେବେ। ଏନ୍ତା ପୁଡ଼ିକରି ସବୁ ଗଛ ନଷ୍ଟ ହେଇଯାଏସି। ଆମେ ଯିମା ଇହାଦେ ବାଘ ଗୁମ୍ଫା, ସେ ଭିତରେ ଅଛେ, ବହୁତ ଭିତରେ ଦେଖିପାରମା। ଚାଲୁନ୍। ଇହାଦେ ଆମେ ଡଙ୍ଗରର ଏଇ ଆରେ ପିଠକେ ପଲେଇ ଆଇଛୁଁ। ଦେଖିପାରୁଥିବେ କେନ୍ତା ସୁନ୍ଦର ଦିଶୁଛେ ଗାଁ ମାନେ, କେତେ କେତେ ଦୂରଟା ଦିଶୁଛେ ଯେ। ଆମେ ନି ହେଲେ ବେଲେ 60-70 ଫୁଟ ଉପରକେ ପଲେଇ ଆଇଛୁଁ, ପ୍ଲସ୍ ଅଛୁଁ ଆମେ। ଦେଖିପାରୁଥିବେ କେତେ ସୁନ୍ଦର ଦିଶୁଛେ। ଇନ ଜଙ୍ଗଲ ଥିଲା, ଆଗ ବଡ ଜଙ୍ଗଲ ଥିଲା, ଇହାଦେ ଅତା ହେଇଛେ। ସିଆଡ଼େ ଦେଖୁନ୍ କେନ୍ତା ଜୁଏ ଲାଗିଛେ, ସେ ଗୁଡ୍ଡାରେ କେନ୍ତା ପୁଡୁଛେ ବିଲେ ଦେଖୁନ୍, ହେଟା କେତେ ସୁନ୍ଦର ଦିଶୁଛେ ଯେ, ଦେଖିପାରୁଥିବେ। ଚାଲୁନ୍ ଯିମା, ଇହାଦେ ଗୁମ୍ଫା ଦେଖି ଯିମା, ଚାଲ, ଚାଲ। ଡଙ୍ଗରର ଆରେ ସାଇଡ୍‌କେ ବାଘ ଗୁମ୍ଫା ପାଖକେ ଏହା ପଲେଇ ଆସିଛୁଁ, ଦେଖିପାରୁଥିବେ ଇହାଦେ। ବେଲେ ଇ ଡଙ୍ଗର ମାନେ ଡେଗି କରି ଯିବାର୍ କେ ପଡବା। ଇ ବନା ଭିତରେ ଆଗଡ଼େ ଅଛେ। ଚାଲୁନ୍ ଦେଖମା, ଇ ପାଖକେ ତ ଆସଲାନ, ତାର ତଲକେ ଗଲେ କି ଦିଶବା। ଚାଲୁନ୍ ଦେଖମା। ପହଞ୍ଚି ଯାଇଛୁଁ ବାଘ ଗୁମ୍ଫା, ଦେଖିପାରୁଥିବେ। ଇ ଭିତରେ ବାଘ ରହୁଥିଲା। ଇ ଭିତରେ, ଏଇଟା ଭିତରେ ଆର୍ ସୁଲଙ୍ଗ ଅଛେ, ପୁରା ଭିତରକେ ଯାଇଛେ ପୁରା। ଇ ଜାଗାରେ ରହୁଥିଲା ବାଘ, ଦେଖିପାରୁଥିବେ। ସିଆଡ଼େ ନେ ସେ ଇ ଭିତରେ ଏଇଟା। ତ ମନୁଷ ତ ଯିବାଟା ଭିତରକେ କାଲ ଅନ୍ଧାର ହେଇଛେ, ଭିତରକେ ଯାଇ ନି ହୁଏ। ଇ ଭିତରେ ରହୁଥିଲା। ଆର୍ ଇନ ଆସିକରି ସବୁ ଆନିକରି ଇନ ଖାଇକରି ଭିତରେ ଜାଣା ଆନଲେ ବିଲେ ଭିତରେ ପଲେଇ ଯାଉଥିଲା। ଚାଲୁନ୍ ଦେଖମା ଆଗକେ ତାର ବ୍ୟାକଗ୍ରାଉଣ୍ଡ କେନ୍ତା କରି ଆନୁଥିଲା। କାଁ କରି ବୋଇଲେ ବାଘ ଇନ ଆସିକରି ରହୁଥିଲା ଆଗରୁ, ବହୁତ ଦିନର କଥା ଏଇଟା, 40-50 ବରଷ ପ୍ଲସ୍ ହେବାନ। ତାମାନେ ଲୋକ କହୁଥିଲେ, ଆମେ ଦେଖିଥିନୁ, ସଜମୁଜ ଅଛେ, ଦୁଏଲ ଅଛେ, ତାର ରହବାର ଲାଗି ଜାଗା ଅଛେ। କାହିଁକି ବୋଇଲେ ସେ ହେ ଗାଁ ମାନେ ଦେଖୁଥିବେ, ହେ ଗାଁ ମାନଙ୍କରନୁ ସବୁ ଆନିକରି ତାର ଖାଇବାର ଲାଗି ଜାଣା ହଉ, ତାର ଖାଦ୍ୟ ଯେନ୍ଟା ଗାଏ ଦାମୁର ଇଏ ସିଏ ଆନିକରି ଜାଣା ବିଲେ ହଉ, ଜୀବଜନ୍ତୁ ଆନିକରି ଖାଇ ଧରିକରି ଆସିକରି ଭିତରକେ ପଲେଇ ଯାଏ, ସେନ ଖାଏ ଆନିକରି। ବାହାରେ ଦେଖୁଥିବେ, ଇ ବାହାରେ ସବୁ ଏଇଟା ଜଙ୍ଗଲ ଥିଲା ଆଗରୁ। କାହିଁ ବୋଇଲେ ଜଙ୍ଗଲ ଥିଲା ବୋଲିକିନି ବାଘ ରହି ଯାଉଥିଲା। ଇ ପାଖର ପାଖର ଗାଁ ସମକୁରଟା ଆନିକରି ଇନ ଖାଉଥିଲା ଆର୍ ରହୁଥିଲା ଇନ। ବହୁତ କଷ୍ଟେ ଏଇ ଜାଗାକେ ଆବାର୍ ଲାଗି ଆମେ ଚେଷ୍ଟା କରିଥିନୁ। ବହୁତ ଦେଖୁଥିବେ ଡଙ୍ଗର, ଇ ଡଙ୍ଗର ପୁରା ଏନ୍ତା କରି ଏନ୍ତା କରି ଏଇଟା ଦୌଡ଼ି ଦୌଡ଼ି ଡଙ୍ଗରେ ଡଙ୍ଗରେ ଧରିକରି ପଲେଇ ଆସି ଆର୍ ଭିତରେ ରହି ଯାସି। ସେଥିର୍ ଲାଗି ବୋଲିକିନି ଏଟାକେ ବାଘ ଗୁମ୍ଫା ବୋଲିକିରି କହେସନ୍। ଆମେ ବୋଲେ ଇଟା ଦେଖାବାର୍ ଲାଗି ଆପଣ ମାନଙ୍କର ପାଖକେ ଇଟା ଆସିଥିଲୁ। ଚାଲୁନ୍ ଦେଖମା କେନ୍ତା କରି ଆନୁଥିଲା। ଦେଖୁଛନ୍ ସାହେ ଆଡ଼େ ହେଟା କେନ୍ତା ଛୁଆମାନେ ଅଛନ୍, ଖେଲୁଛନ୍ ଯେ ପୁରା କେତେ ଛୋଟ ଛୋଟ ଅଛନ୍। ଆମେ 70-80 ଫୁଟ ଉପରେ ଅଛୁଁ ଆମେ। ଆପଣ ମାନକୁ ଏତ୍କି ରିକ୍ୱେଷ୍ଟ, ମାନେ ବେଲେ ନୂଆ ହେଇକରି ଆମର ଭିଡିଓକେ ଦେଖୁଛନ୍, ସବସ୍କ୍ରାଇବ କରୁନ୍, ଲାଇକ୍ କରୁନ୍, କମେଣ୍ଟ କରବେ, ବେଲ୍ ଆଇକନ୍ ବିଲେ ଦବାବେ, କାଏଥି ବେଲେ ଆମେ ନୂଆ ଭିଡିଓ ଯେତେବେଲେ ଆମେ ଅପଲୋଡ କରମୁ, ଆପଣଙ୍କର ପାଖକେ ପହଞ୍ଚି ପାରବା। ଏତ୍କି ଆମକୁ ଆପଣଙ୍କୁ ରିକ୍ୱେଷ୍ଟ ହେ। ଆମେ ଆସିଥିଲୁ ଇନକେ କାଁ କରି ବାଘ ଗୁମ୍ଫା ଦେଖିଥିଲୁ, ଆପଣଙ୍କୁ ବିଲେ ଭିଡିଓ ମାଧ୍ୟମରେ ଦେଖାଲୁ।